ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ପୁରା ମାନେ ଘର୍ ଦୁଆର୍ ବନ୍ଧା ବୁନ୍ଧି ନାଇଁ କରବାର୍ ତାଲ୍ ପହେଲା କିଚେନ୍‌କେ ଆସିଛେଁ। ଆଉ ଟିଫିନ୍ ବନାମି ଇହାଚିନି ସିଦ୍ଧି ଲାଗି ତ ସ୍କୁଲ୍ ଯିବା ସେ। ଆଉ ମୁଇଁ କାଲି ଏଇଟା ଚାଉଲ୍ ବତୁରେଇ ଦେଇଥିଲି ନାସ୍ତା ବନାବାର୍ ଲାଗି। ଆଉ କିନି ନାଇଁ ବାଟି, ବାକି ରାତିରେ ଲେଟ୍ ହେଇଗଲା, କଧରା ଲାଗଲା ବେଲେ କିନି ନାଇଁ ବାଟିନ, ଆଜି ବାଟ୍ମି ଇହାଚିନି। ତ ଆଗର୍ ଦିନୁ ବାଟି ଦେଲେ ଟିକେ ଭଲ୍ ହେସି। ଇଟା ଗୁଟେ ଫେର୍ କାମ୍, ତାମାନେ ସକାଲୁ ବାଟ୍ବ ଯେନ୍ ଗ୍ରାଇଣ୍ଡିଙ୍ଗ କରମି ତ। ବେଲେ ଏଟା ସବୁ ବାସନ୍ ପତର୍ ଯାହା ଅଛେ ପହେଲା କାଲି ମାଜିକି ରଖିଥିଲି ପାନି ନିଝିରିବାର୍ ଲାଗି। ବେଲେ ଏଟା ସବୁ ପହେଲା ରଖି ନାଇଁ ଦେଲେ ଟିକେ ନାଇଁ ଭଲ୍ ଲାଗେ ସବୁଆଡ଼େ ପେହେରେଇ ହେଇଥିଲେ। ତ ସକାଲୁ ସକାଲୁ ତ ଆମର୍ ମାନେ ଇ କାମଟା ଆଗ କରବ, ତାମାନେ ସବୁ ସେଟିଂ ବେଟିଂରେ ନାଇଁ ରଖିଲେ ଟିକେ ନାଇଁ ଭଲ୍ ଲାଗେ। ତ ଏଟା ବାସନ୍ ପତର୍ ମାନେ ଷ୍ଟାଣ୍ଡରେ ରଖିଦେଇଛି। ଆଉ ରାତିରେ ମୁଇଁ ଶୋଇବାର ଆଗରୁ କାଲି ବାସନ୍ ପତର୍ ସବୁ ମାଜିକିରି ଘର୍ ଦୁଆର୍ ବି ବନ୍ଧେଇ ଦେଇଥିଲି। ତ ଇଟା କାଣା କି ଆଜ୍ଞା ନାଇନ ବେଲେ ସିଧିକେ ମୁଇଁ ସ୍କୁଲ୍ ନେଇ ଛାଡ଼ମି, ଫେର୍ ନେଇଯିମି, ବେଲେ ନେଇଯିମି ତ 1:30 ବଜେ ନେଇଯିମି, ବାକି ନେଇ ଛାଡ଼ବାରଟା ଗୁଟେ କାମ୍ ଫେର୍ ମୋର୍ ବଢ଼ି ଯାଇଛେ କିନି, ବେଲେ ସେଥିର୍ଲାଗି ମତେ ସକାଲର୍ କାମ୍ ଅଧା ରାତିରେ ବି କରିଦେବାର୍କେ ପଡୁଛେ। ତ ଏଟା ସବୁ ବନ୍ଧା ବୁନ୍ଧି ବି ପୁରା ସବୁ କରିଦେଇଛେଁ ରାତିରେ, ବାକି ଫେର୍ ବି ସକାଲେ ଉଠଲେ ଟିକେ ନାଇଁ ବନ୍ଧାଲେ ନାଇଁ ଭଲ୍ ଲାଗେ। ତ ଇଟା ଦେଖ, ତାହେରୁ ଗ୍ରାଇଣ୍ଡିଙ୍ଗ କରି ସାରିଲିନ ପିଠଉଟା। ଆଉ କିନି ଇଟା ଗ୍ରାଇଣ୍ଡିଙ୍ଗ କରି ସାରିଲିନ ବୋଲେ ସରି। ଆଉ ଇଟା ଆମର୍ ଚନା ତାମାନେ ବତୁରେଇଥିଲି ମୁଗ କାଲି, ତ ଇଟା ଗଜା କରବାର୍ ଲାଗି। ଆଉ ଦେଖୁଁ, ଗଜା ତ ହେନି ସାଙ୍ଗେ ସାଙ୍ଗେ ନାଇଁ ହୁଏ, ପହେଲା ତାକେ ଢାପିକିରି ରଖ୍ମି 12-14 ଘଣ୍ଟା ହେଲେ ହେଇକିରି। ଆଉ ଇଟା ବାଟି ଦେଲିନ ବୋଲିଥିଲି, ନାଇଁ ବାଟି ଥାଇନ, ତ ଇଟା ବତୁରେଇଥିଲି ଯେନ୍ ଇଟା ବାଟି ଦଉଛେଁ ଇହାଚିନି। ସାଙ୍ଗେ ସାଙ୍ଗେ ବାଟିଲେ ଟିକେ ନାଇଁ ଭଲ୍ ହୁଏ ଟିକେ। ବାକି ଆଜି ଟିକେ ଭାବୁଛେଁ ଆମର୍ କଢ଼େଇରେ ପିଠା ବନାସନ୍, ହେନ୍ତା ନ ବନାମି, ଚକଲି ଚୁକଲା ନାଇଁ ବନେ। ଚକଲି ତ ପରଦିନ ବନେଇଥିଲି, ଆଉ ପରଦିନ କାଲି ବନେଇଥିଲି, ଆଉ କାଲି ବୋଲଛେଁ, ସରି, ପରଦିନ ବନେଇଥିଲି। ବେଲେ ଆଜି ଆଉ ଚକଲି ନାଇଁ ବନାଏ, ଇଟାକେ ପିଠା କରିଦେମି କଢ଼େଇରେ। ତ ସିନ୍ଧି ପସନ୍ଦ କରସି ହେନ୍ତି, ଚିନି ଟିକେ ଦେଇକିରି, ସୁଢ଼ା ଟିକେ ବାକି ଦେବାର୍କେ ପଡ଼ବା। ସୁଢ଼ା ନାଇଁ ଦେଲେ ଟିକେ ଫୁଲବା କି ନାଇଁ ଯେ କିଏ ଜାନେ। କାଁ ହେଲେ କି ସାଙ୍ଗେ ସାଙ୍ଗେ ବାଟିକି ସାଙ୍ଗେ ସାଙ୍ଗେ କରମି କିନି, ବାକି ବିରି ଟିକେ ଅଧିକା ଦେଇଥିଲି ବଲ ତ, କେନ୍ତା ହେବା ଯେ। ତ ଏଟା ବାଟି ବୁଟା ସାରିଲି, ଆଉ ମୁଗ ବି ହେଟା ବତୁରେଇଥିଲି ଯେନ୍ ଛାନି ଦେଇଛେଁ। ଆଉ ଏଟା କପଡ଼ାରେ ଢାପିକିରି ରଖିଦେମି। ଆଜି ତ ତାମାନେ ଖାଇ ହେବା, ବାକି ଗଜା ନାଇଁ ହୁଏ। କାଲ୍କି ଖାଇଲେ ଠିକ୍ ବଢ଼ିଆ ଗଜା ହେବା। ଆଉ ଦେଖାମି ସେଟା। ଆଉ କିନି ଇଟା ତାହିରୁ କେଡ଼େ କଢ଼େଇରେ ମୁଇଁ ପିଠା କରୁଛେଁ। ଆଉ ଇଟା ବଡ଼୍ କଢ଼େଇଟା ବାହାର୍ କରିଥିଲି କିନି, ତ ଏଥିରେ ମୁଇଁ ହେତେ ରନ୍ଧା ରନ୍ଧି ନାଇଁ କରେଁ ବେଶୀ। ବେଶୀ ଲୋକ୍ ହେଲେ ରାନ୍ଧସି, ନାଇଁ ହେଲେ ନାଇଁ ରାନ୍ଧେ। ଆଉ କିନି ଏଟା ତାପରେ ଏଟା କରିକିରା ସାଇଲି, ସିଆଡ଼େ ବସେଇ ଦେଇଛେଁ ପିଠାକେ। ଆଉ ଇଆଡ଼େ ଏଟା ଦେଖ, ପୁରା ଏଟା ଇହାନି କି ତାଲା ଖୁଲୁଛେଁ, ଥଣ୍ଡା ଲାଗି ନାଇଁ କାଁ, ପୁରା ତାଲା ବି ମୁଇଁ ନାଇଁ ଖୁଲିଥାଇ, ପୁରା ହେନ୍ତିନ କବାଡ଼ କୁଟି ଖାପିକିରି କାମ୍ କରୁଥିଲି ପୁରା। ନାହେଲେ ବାହାରୁ ଯେନ୍ ସେ କୁହୁଡ଼ି ମାନେ ନାଇଁ କାଁ ପୁରା ଭିତରକେ ଆଏସି, ତ ସେଥିର୍ଲାଗି ନାଇଁ କାଁ ମୁଇଁ କବାଟ କୁଟି ନାଇଁ ଖୁଲେଁ, ପୁରା ସବୁ କାମ୍ ସାରସି ଆର୍ ଖୁଲସି। ପୁରା ସକାଲ 6 ବାଜିଗଲାନ, ବାକି ଥଣ୍ଡା କିନି ବହୁତ ଲାଗୁଛି ପୁରା। ବନ୍ଧାମି, ଦୁଆର ଟିକେ ବନ୍ଧାମି, ଆଉ ଘର୍ ନାଇଁ ବନ୍ଧାବାର୍ ତାହେଲେ ପଛେ ବନ୍ଧାମି ସେ, ଆଉ ବାହାରଟା ବନ୍ଧେଇ ଦେସି। ତ ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ କିନି ଏଟା ପୁରା ଥଣ୍ଡା କିନି ବହୁତ ଲାଗୁଛି, ସେ ଟିକେ ଝାଡ଼ୁ ପତର କରିଦେସି। ତାପରେ ଇଟା ଦେଖ, ଦୁଇଟା ପିଠା ହେଲା, ଛୋଟ୍ ଛୋଟ୍ଟା ବନାଲି, ବେଶୀ ବଡ଼୍ ଥରେକେ ନାଇଁ ଦିଅଁ ବୋଇଲି, କଢ଼େଇରେ କରିଥିଲି କିନି, ବୋଇଲେ ପୁଡ଼ି ପୁଡ଼ା ଯିବା କି ଜଲ୍ଦି ନାଇଁ ହୁଏ ବୋଲିକିରି, ଟାଇମ୍ ହେଇଯିବା, ସିଧିର ଟାଇମ୍ ଫେର୍ ଇଆଡ଼େ ହେଇଯାଇଥିଲାନ, ତ ଭାବଲି ଛୋଟ୍ ଛୋଟ୍ଟା କଲେ ଭଲ୍ ହେବା ବୋଇଲି। ଆଉ ଇଟା ପହେଲା ଟାଇମ୍ ଇଟା ଫାଷ୍ଟ କରିଥିଲି, ତ ଇଟା ଟିକେ ନାଇଁ ଭଲ୍ ଲାଗଲା, ଟିକେ ସୁଢ଼ା ବେଶୀ ପକେଇଦେଲି। ଆଉ ପଛର୍ ଦିନ କଲି ନାଇଁ କାଁ ସୁଢ଼ା କମ୍ ଦେଇଥିଲି, ସେଟା ବେଶୀ ଭଲ୍ ଲାଗୁଛେ ବୋଇଲା ସିଧି। ଆଉ ଦେଖ, ବାକି ଦେଖବାରେ ତ ପୁରା ଭଲ୍ ଦିଶୁଛି। ଆଉ ତାପରେ ଦେଖ, ଏଟା ସିଧିକି ତାରୁ ଏଟା ନେଇ ଛାଡ଼ଲି ସ୍କୁଲରୁ, ତାରୁ ଆସଲି। ଆସଲା ବେଲେ ଭାବଲି, ଆଜି ବୁଧବାର ଥିଲା, ତ ଭାବଲି କି ମାଛ ଟିକେ ନେଇକି ଯାଏସି ବୋଲି। ତ ଏଟା ମାଛ ଆନିକିରି ଆନଲି, ନିଜେ ଯାଇଥିଲି ସେ ମାଛ ମଣ୍ଡି। ତ ମୋର୍ ଇ ତସଲାଟା କଣା ହେଇଯାଇଛେ ବୋଲ ତ, ଯେ ପାନି ସବୁଆଡ଼ୁ ବାହାରୁଛେ। ଇଟା ଏନ୍ତା ଧୁଆ ଧୁଇ କାମରେ ଲଗାସି, ନାହେଲେ ଇଟା ୟୁଜ୍ ଆର୍ ନାଇଁ କରବାର୍ ନ ହେତେ। କଣା ହେଇଯାଇଛେ, ପୁରା ଚାରିଆଡ଼ୁ କଣା ହେଇଯାଇଛେ। କେନ୍ତି କଣା ହେଇଛେ ବେଲେ କିନି, ଥରେ ତାଲ୍ ମଣ୍ଡି ରଖିଥିଲି ବୋଲ ତ, ମୋର୍ ମା ପଠେଇ ଦେଇଥିଲା। ବେଲେ ସେ ତାଲ୍ ମଣ୍ଡି 2-3 ଦିନ ଫ୍ରିଜରେ ରଖିଦେଲି, ଆର୍ ତାପରେ ସେଟା ସଫା କଲି ବେଲେ ପୁରା କଣା କଣା ହେଇଯାଇଥିଲା ନ, ଚୋରିଗଲା ବାଗି ଲାଗୁଛେ। ତ ଇଟା ମାଛ ମୁଛା ଧୁଇସି ଏଥିରେ। ଆଉ ପୁରା ତିନ୍ ଚାର୍ ବୁଲ୍ ନାଇଁ ଧୁଇଲେ କିନି ମାଛଟା ଟିକେ ନାଇଁ ଭଲ୍ ଲାଗେ। ବେଲେ ଏଟା ପୁରା ତିନ୍ ଚାର୍ ବୁଲ୍ ପୁରା ଧୁଇଲି। ଆଉ ମାଛଟା ଟିକେ ବ୍ଲଡ଼୍ ଲାଗିଥିସି କିନି ବୋଇଲେ ଭଲ୍ସେ ସିଠା କରି ଧୁଇଲେ ଭଲ୍ ଲାଗ୍ସି। ତାର୍ ଆଇଁଷ ବାସ୍ନା ନାହେଲେ ଗୁଟେ କେନ୍ତା ବାସ୍ନାଟେ ଆଏସି। ତ ଏଟା ଦେଖ, ତାପରେ ଧୁଇ ଧୁଆ ସାଇଲି। ଆଉ ଏଟା ନୁନ୍ ହଲ୍ଦି, ଏଥିରେ ମୁଇଁ ଆରାରୁଟ୍ ପାଉଡ଼ର୍ ଟିକେ ଦେଇଛେଁ। ଆରାରୁଟ୍ ପାଉଡ଼ର୍ ଟିକେ ଦେଲେ ନିକେଁ ଯଦି ଗୁଟେ ଗୁଟେ ମାଛ ଲଟ୍କିସି କଢ଼େଇରେ କିନି ବୋଇଲେ ସେଟା ଲଟ୍କି ଯିବା ବୋଲି ନାଇକେଁ, ନାଇଁ ଲଟ୍କିବା ବୋଲି ତାମାନେ ଆରାରୁଟ୍ ପାଉଡ଼ର୍ ବି ଟିକେ ଦେଇଛେଁ ଏଥିରେ। ଆଉ ଏଥିରୁ ମାଛଟା ନିକେ ବଢ଼େ ବଢ଼େ ପିସ୍ କରିଦେଇଛେଁ। କେଜେ ମାଛ ଆନିଛେଁ, ଦେଖ ତ କେଡ଼େ କେଡ଼େ ପିସ୍ କରିଛେ ଯେ ପୁରା। ଆଉ ମନେ ତ ପନଖି ନାନ, ପନଖି ଥିଲେ କିନି ମୁଇଁ ଆର୍ ପିସେ ପିସେ କରିଦେଇଥିତି। ବାକି ଫେର୍ ବି ଚକୁରେ ଗୁଟେ ହେଟା କଲି, ଦୁଇ ପିସ୍, ଦୁଇ ତିନ୍ ପିସ୍ ଛୋଟ୍ ଛୋଟ୍ ପିସ୍ ଫେର୍ କଲି। ଆଉ ଏଟା ତାରୁ ଅଧା ଛାନୁଛେଁ, ଆଉ ଦୁଇଟା କିନି ମୁଇଁ ହେଟା ଦୁଇ ପିସ୍ ତାୱାରେ ଭାଜୁଛେଁ, ସେଟା ମୁଇଁ ଖାଏମି ମାନେ ପଖାଲ୍ ଭାତରେ। ଏଟା ଗଧା ପଧା ସାରଲି, ଇହାଚିନି ଜଷ୍ଟ ପୁରା ଟାଇମ୍ ହେଇଗଲାନ, ପୁରା 10 ଉପରେ ହେଇଗଲାନ ଆଜିକା। ତ କେତେ କପଡ଼ା ଆଜି କାଚିଛେଁ ନା, ଏଖନ ଅଟା ଉଟି ପୁରା ଚେଇଁ ଗଲାନ। ଆଗ ପହଲା ସୁଖାମି ଯାଛେ, ଏହାନି ପୂଜା ପୂଜି ସାରିକିରି ଆସଲି। ତ ଏଟା ଗାଧି ଗୁଧା ନାଇଁ, ଗାଧିକିରି ମୁଇଁ ସବୁ କରିଥିଲି ରନ୍ଧାବଢ଼ା। ରନ୍ଧାବଢ଼ା ବେଲେ ଆଇଁଷ ଉଁଷା ହେଇଥିବ, ଦିହ ସାରା ପୁରା ମାଖି ମୁଖା ଦେଇଥିଲି ନ, ବାକିଟା କିନି ଘିନି ଯାଇଥିଲି, ଆନଲି, ଫେର୍ ଧୁଆ ଧୁଇ କଲି ବେଲେ ଏଟା ଗାଧବାର୍ ଆଗରୁ କରିଦେସି ବୋଇଲି। ଏଟା ମାଛ ମୁଛା ଭାଜି ସାଇଲି, ଆଉ ଏଟା ଗାଧି ଗଲି। ଆଜି କପଡ଼ା ଲତା ଯେତେ କପଡ଼ା କାଚିଛେଁ ଯେ କିନି ମୋର୍ ନାଇଁ କହନ, ପୁରା ଅଥା ଲାଗିଯାଉଛି। ତ ଦୁଇ ବାଲ୍ଟିନ୍ କପଡ଼ା ପୁରା 2 ଦିନଟା ଥିଲା, 2 ଦିନ ତକ୍ ମୁଇଁ ନାଇଁ କାଚି, କପଡ଼ା ତ ରହିଯାଇଥିଲା। ଆଉ ଗାଧି ସାରିଲି, ଏନ୍ତା ମତେ କେତେ କେତେ ଶୀତ୍ ଲାଗୁଛେ ଯେ ଦେଖି ପାରୁଥିବ କେଡ଼େଟା ଗୁଟେ ମୁଇଁ ଉଢ଼ିଛେଁ କମଲ୍ ଯେ। ତ ମତେ ତ ହେନ୍ତା ଶୀତ୍ ବାକି ମତେ ବହୁତ୍ ଲାଗ୍ସି। ବେଲେ ଇଟା ତାହେରୁ ଭାତ୍ ଏଟା ସିଆଡ଼େ ଭାତ୍ ତ ପାଣି ବସେଇଛେଁ, ଭାତ ରାନ୍ଧ୍ମି ବୋଲିକିରି। ଆଜି ଟିକେ ଲେଟ୍ ହେଇଗଲାନ ପୁରା ରାନ୍ଧା ବଢ଼ାଟା। ସିଧିକେ ଫେର୍ ନେଇଯିବାର୍ ଥିସି କିନି, ହେଥିର୍ ଲାଗି ମତେ 1 ବଜେ ଭିତରେ ହିଁ ସାରବାର୍କେ ପଡ଼୍ସି। ବାକି କରବ, ଇଟା ଲେଟ୍ ହେଇଗଲାନ ଆଜିକା। 11 ଉପରେ ହେଇଗଲାନ ପୁରା ବେଲେ କିନି ଆଜି ବି ରାନ୍ଧାର ବି ଟେନସନ୍ ନାଇନ ହେତେ। ଭାଜି ତ ସାରିଛେଁ, ଡାଲି ବି ପ୍ରେସର୍ କରିଦେଇଥିଲି ଆର୍ ଗାଧେଇ ଯାଇଥିଲି। ବେଲେ ହେଟା ଆଜି ଇଟା ମସଲା ଆଉ ସୁର୍ଷୋ ଟିକେ ବାଟିକିରି, ସୁର୍ଷୋ ଟିକେ ମିଶେଇଛେଁ ବୋଲ ତ ଖାଲି ମସଲା ନାଇଁ ଦିଅ ବୋଇଲି, ସୁର୍ଷୋ ଟିକେ ଦେସି ବୋଇଲି, କେନ୍ତା ଲାଗ୍ବା ଯେ ବୋଇଲି। ଆଉ ମାଛଟା କିନି ଭଲ୍ ମାଛ ବାଗି ଲାଗୁଛେ, ତାର୍ ବାସ୍ନା ବଢ଼ିଆ ଆସୁଥିଲା। ଆଉ କିନି କାଣା କହେମି କି, ମାନେ ଭାଜ୍ଲା ବେଲେ ନାଇଁ କେଁ ଦେଖବ ଜଣା ପଡ଼ିଯାଇସି ମାଛଟା, ତ ଭଲ୍ ଲାଗ୍ବା କି କେନ୍ତା ଲାଗ୍ବା ବୋଲିକିରି। ତ ଭାଜ୍ଲା ବେଲେ ଯଦି ବେଶୀ ଲଟ୍କି ଲୁଟ୍କା ଗଲା କି ଭାଙ୍ଗି ଭୁଙ୍ଗା ଗଲା ବେଲେ ଜାନ୍ବ ଯେ ମାଛଟା ଭଲ୍ ନାଇଁସି ବୋଲି। ତ ଭଲ୍ ମାଛ ବାଗି ଲାଗୁଛେ ମତେ। ବାକିଟା ଖାଇଲେ କିରି ଜଣା ପଡ଼ବା। ଦୁଇ ଜାଗାରେ ଭାତ୍ ରାନ୍ଧସି କିନି ବୋଇଲେ ଏଇଟା ଆମର୍ ସିଦ୍ଧି ଆର୍ ମୋର୍ ଲାଗି ମୁଇଁ ଛୋଟ୍ ଗଞ୍ଜରେ ରାନ୍ଧୁଛେଁ। ଆଉ ଯେନ୍ ରହୁଛନ୍ ଖାଉଛନ୍ ପିଲାମାନେ, ତାକର୍ ଲାଗି ଅଲଗା ଡେକ୍ଚିରେ ଇଣ୍ଡକ୍ସନ୍ରେ ବସାସି। ତ ସିଆଡ଼େ ବି ସେ ଭାତ୍ ବି ବସେଇଛେଁ, ଆଉ ଇଆଡ଼େ ଆମର୍ ଲାଗି ବି ଛୋଟ୍ ଗଞ୍ଜେ ବସେଇଛେଁ। ତ ମସଲା ହେଇଗଲାନ ରେଡ଼ି ମାଛର୍ ଲାଗି, ଆଉ ପୁରା ବଢ଼ିଆ ହେଇଛେ। ତ କିନି ପୁରା ପାନି ଟିକେ ଦେଇ ଦେଇଛେଁ ଏଇଟା। ସୁର୍ଷୋ ଟିକେ, ସୁର୍ଷୋ ଯଦି ମିଶିଥିବା ନାଇଁ କେଁ, ଖାଲି କଡ଼ା କରି ଭାଜିଲେ ଟିକେ ଟେଷ୍ଟ ନାଇଁ ଆସେ, ପଲେଇ ଯାଏସି, ପୁଡ଼ା ପୁଡ଼ା ଲାଗ୍ସି। ବେଲେ ସୁର୍ଷୋ ଯେହେତୁ ଦେଇଛେଁ କିନି, ହେଥିର୍ଲାଗି ଟିକେ ପାନି ଟିକେ ଦେଇ ଦେଇଛେଁ ଫୁଟ୍ବା ବୋଲି। ଆଉ ଏଇଟା ମାଛ ବେଶୀ ନାଇଁ, ମାନେ ବଡ଼ ବଡ଼ ପିସ୍ କରିଛେ ଯେ କିନି ଥରେକେ ସବୁ ନାଇଁ ରାନ୍ଧି, କେଡ଼େ କେଡ଼େ ପିସ୍ ଦେଖ ତ, ପୁରା ଏତେ ବଡ଼ ବଡ଼ ପିସ୍ କରିଦେଇଛେ ଯେ ଗୁଟେ ଖାଇଲେ ପେଟ୍ ପୁରିଯିବା ପୁରା। ତ ଗୁଟେ ଗୁଟେ ହିସାବରେ ମୁଇଁ ହେଥିର୍ଲାଗି ପାଞ୍ଚ ପିସ୍ କି ଛଅ ପିସ୍ ରାନ୍ଧିଛେଁ। ଆଉ ବାକିଟା ରଖିଥିମି, ଆଜ୍ଞା ଆସ୍ଲେ ଖାଇବେ, ତାକର୍ ଲାଗି ରଖିଥିମି। ହସ୍ପିଟାଲ୍ରୁ ଯେବେ ଆଇବେ, ତାକର୍ ମେଡ଼ିକାଲ୍ କାମ୍ ସରିଲେ ଆସ୍ବେ କିନି ଫେରି, ତ ଥିବା ଫ୍ରିଜ୍ରେ ରଖିଥିମା। ଆଉ କପଡ଼ା ଲତା ଆଜି ନାଇଁ କେଁ ଶୁଖାଶୁଖି କରିଦେଇଛେଁ, ବହୁତ୍ ଟାଇମ୍ ମତେ ଲାଗିଗଲା ହେଥିରେ ଆଜିକା। ତ କପଡ଼ା ଲତା ଶୁଖାରେ ମତେ ଅଧା ଘଣ୍ଟା ଲାଗଲା ବାକିଟା। ଆଉ ଇଆଡ଼େ ତେହେରୁ ଦେଖ, ସିଦ୍ଧି ବି ଆସି ସାରିଲାନ, ତାପରେ ଖାଇଦେମୁ ଦୁଇ ମା ଝିଅ। ଇହାଚିନି ଦୁଇ ମା ଝିଅ କରଟା ବାଢ଼ିଛେଁ। ଆଉ ସିଦ୍ଧି ଲାଗି ଫେର୍ ଚିପ୍ସ ଫେର୍ ଛାନ୍ଲି ପଛେକା, ସ୍କୁଲରୁ ଆଇଲା ଆରୁ। ତାର୍ ଲାଗି ହେନ୍ତା କରସି ଚିପ୍ସ ଆର୍ ଲାଗି ଯିନେ କାଁ ସିଦ୍ଧି ବି ଏତେ ବଢ଼ିଆ ସେ ଭାତ୍ ତିନ୍ ଥର୍ ମାଗ୍ଲା ମତେ। କେଭେ ଏତେ ତିନ୍ ଥର୍ ଭାତ୍ ନାଇଁ ମାଗି, କଧିର୍ସି ତୁନ୍ ଶାଗ୍। ଆଜି ତାକେ କୋବି ଚିପ୍ସଟା ଭଲ୍ ଲାଗଲା କାଏଁ ସେ କିନି ପୁରା ତିନ୍ ଥର୍ ଭାତ୍ ମାଗ୍ଲା। ତାପରେ ଏଇଟା ଖାଇସାଇଲୁଁ। ଆଜି ମୁଇଁ ଆର୍ ରେଷ୍ଟ ନାଇଁ ନେଇ ବଲ ତ, ଡାଇରେକ୍ଟ ତାହେରୁ ଏଇଟା ଗଛ୍ ଯେନ୍ ଦୁଇଟା ଆନିଥିଲି, ମଙ୍ଗଳବାର ଦିନ ଆନିଥିଲି ବଲ ତ, ବଜାର୍ ଯେନ୍ ଯାଇଥିଲି, ତ ଫୁଲ୍ ଗଛ୍ ଦୁଇଟା ଆନିଥିଲି ବଏଲେ ଏନ୍ତି ରହେଲେ ରହିଯାଏସି କିନି, ମୁଇଁ କଧରେଇ ଦେସି। ତ ଆଜି ଭାବ୍ଲି ଆଜି ଶୁଆଶୁଇ ନାଇଁ କରେନ, ପୁରା ଗଛ୍ ଗୁଛା ଜଗାରେ ଲାଗ୍ମା ବଏଲି। ଆଉ ଏଟା ବାରିଆଡ଼ୁ ଆମର୍ ମାଟି ଆନ୍ଲି ବାଲ୍ଟିଟେ, ଆରୁ ଏଇଟା ଜାର୍ ଦୁଇଟା ବାହାର୍ କଲି ଆମର୍ ଷ୍ଟୋର୍ ରୁମ୍ରୁ। ତ ଏଇଟା କାଟିଛେଁ ଦେଖ, ବାକି ଚକୁରେ କାଟିଛେଁ, କଇଁଚିରେ ଭାବୁଥିଲି ଟିକେ ବଢ଼ିଆ ସେ ଡିଜାଇନ୍ କରିମି ବୋଲୁଥିଲି, ନାଇଁ ହେଲା। ତ ଚକୁରେ ନାଇଁ ହେଲା, ଟିକେ କଇଁଚି ହେଇଥିଲେ ହେଇଥିତା। ତ ଏଇଟା ଦୁଇ ମା ଝିଅକର୍ ଆଜି ଗାର୍ଡେନିଂ କାମରେ ପଲାଲା ସନ୍ଧ୍ୟା ଟାଇମ୍ଟା। ତ ତ ବାକି ବଢ଼ିଆ ହେଇଛେ, ଫୁଲ୍ ଦୁଇଟା ବଢ଼ିଆ ଦିଶୁଛେ। ତ କେନ୍ତା ଲାଗଲା ଯେ ଭିଡ଼ିଓ କମେଣ୍ଟରେ କହେବେ, ଆଉ ଭଲ୍ ଲାଗ୍ଲା ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କର।